ଆସ୍ଲୁ ପିଲା, ମାଷ୍ଟର ନି ଆଏବାର୍ ଯେ ବୋ ପିଲା, କେନ୍ତା କର୍ମା? ମାଷ୍ଟର ନି ଆସ୍ବାର୍ ତକ୍ ମୁଇଁ ତତେ ପ୍ରଶ୍ନ ଗୁଟେ ପଚରଉଥିସି ରହ। ଯାଏସିଁ ପହେଲା ମୁଇଁ ଚଉକିତେ ବସି ଯାଏସିଁ। ହଁ ତ ଶୁନ୍, ମୁଇଁ ତତେ ଗୁଟେ ପ୍ରଶ୍ନଟେ ପଚରଉଛେଁ, ତାର୍ ଉତ୍ତର ଦେବୁ। ଗୁଟେ ଗଛେ ପଣକା ବସେଇଛନ୍ 10ଟା, ଆଉ ଗୁଟେ ଶିକାରୀଟେ ଆସ୍ଲା, ସେଥିର୍ ଭିତରୁ ଦୁଇଟାକେ ମାରିଦେଲା। ଦୁଇଟାକେ ମାରିଦେଲା ବେଲେ କେତେଟା ବଞ୍ଚିଲେ ବତା ତ ମତେ? ହେ, ବେଡ଼ା ଲେଖେ ପଚରାସୁ କେଁ ବୋ ତୁଇ ପ୍ରଶ୍ନ? 10ଟା ପଣକା ଥିଲେ, ଦୁଇଟାକେ ମାରିଦେଲା ବେଲେ ଆଠଟା ବଞ୍ଚିଲେ। ହଁ, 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 ହେତ୍କି କହନ। କାହାକେ ବେଡ଼ା ବନଉଛେ? ଏ ବୋ ବେଡ଼ା, ହେ ଦୁଇଟାକେ ମାରିଦେଲା ଯେ, ଗୁଟେ ସୁତ୍ରେ ବସିଥିଲେ ଯେ ବନ୍ଧୁକ୍ ଥି ମାରିଦେଲା ଯେ ଦୁହିଟାକେ ପାଇଲା ବୋଲି ଦୁଇଟା ମରିଗଲେ। ଆଉ ବାକି ବନ୍ଧୁକ୍‌ର ଆବାଜ୍ ଶୁନିକରି ସବୁ ଉଡ଼ିଗଲେ। ଜାନ୍ଲୁ? ଓହୋ, ହେନ୍ତା କଥା ହେ କେଁ? ହଁ, ତ ମୁଇଁ ତତେ ଗୁଟେ ପଚରଉଛେଁ ସବାଲ୍ଟେ, ତୁଇ ମତେ ଜବାବ୍ ଦେବୁ ତ। ଗୁଟେ ଟୁକ୍ରି ଥି 10ଟା ଆମ୍ ଅଛେ, ସେଥିର୍ ଭିତରୁ ପାଞ୍ଚଟା କୁହିଗଲା। କେତେଟା ବଞ୍ଚଲା ବତା ତ ତୁଇ? ଦେଖ୍ସି ଯେ ତୁଇ ବି କେନ୍ତା ମତେ ପ୍ରଶ୍ନ ପଚରଉଛୁ, ମାଷ୍ଟର କାମ୍ କରୁଛୁ ଯେ। ବେଡ଼ା ଆଉ କାଏଁ ବୋ? ହେଟା ବଚ୍ଚା ଲୋକକେ ପଚରାବୁ ହେନ୍ତା ସବାଲ୍। ପାଞ୍ଚଟା କୁହିଗଲା ବେଲେ ପାଞ୍ଚଟା ବଞ୍ଚବା। ଦେଖଲୁ, ବେଡ଼ା ହେଲୁ କି ନି? ହଏ ବୋ ବେଡ଼ା, ହେ ଆମ୍ ପାଞ୍ଚଟା କୁହି ଯାଇଛେ ଯେ କେଁ, କୁହିଗଲେ କେଁ କଦେଲ୍ ବନି ଯାଇଛେ କେଁ? ହେ ଅଛେ ତ ଆମ୍ ବି, 10ଟାକେ 10ଟା ବଞ୍ଚିଛେ। ମତେ ବେଡ଼ା ବନଉଛୁ ଯେ। ହଏ ବୋ ପିଲା, ଠିକ୍ କହେଲୁ ତୁଇ। ମା, ହଁ, ମୁଇଁ ମାଷ୍ଟର କାମ୍ ଛାଡ଼ିଦେମି ରେ ବୁଆ, ଏନେ ଉତରି ଯାଏସିଁ କେନା ଯେ। ଆଏଜ୍ ଦିନ୍ଲୁ ମୁଇଁ ସ୍କୁଲ୍ ନି ଆସେଁ, ଆଉ ଇ ବହିକେ ବି ଫିକି ଦେସିଁ। ମୁଇଁ ଯିମି ଝୁରି ମାରି। ତୁଇ ଯିବୁ କେଁ ପିଲା, କହ? ମୁଇଁ ବି ଯିମି ରେ ପିଲା ଝୁରି ମାରି। ମୁଇଁ ତ ଉସତ୍ ହେଇଗନି ଗା ଝୁରି ମାରି। ଜେଡ଼େ ଜେଡ଼େ ଖକ୍ସା ବଏଁରା ମାନେ ଦେଖବୁ ଚଟେନ୍‌ର ତଲେ ଯେ ମା ହା ପାଗଲ୍ ହେଇଯିବୁ। ସେ ଆମର୍ ଗାଁର ହୃଷିକେଶକେ ଜାନିଛୁ କାଏଁ ଯେ? କେଡ଼େ କେଡ଼େ ଲେତରା ଆନିଥିଲା ଯେ ଏକଲା ଯାଇକରି ଭୁକୁଆ ଜାଲ୍ ଥି। ଆମେ ବି ଯିମା, ହେନ୍ତା ଧର୍ମା ହେ। ଠିକ୍ ଅଛେ ପିଲା, ମୋର୍ ନ ଗୁଟେ ମଚ୍ଛରଦାନୀଟେ ଅଛେ, ମୁଇଁ ତତେ ପାଖ୍‌କେ ଯାଇକରି କହିଦଉଛେଁ। ତୁଇ ଗୁଟେ କାମ୍ କର୍ ତ, ତଲ୍‌କେ ଉତର୍। ହେଡ଼କେ ହେଡ଼କେ ତଲ୍‌କେ ଉତର୍। ହଁ, ଶୁନ୍। ଶୁନ୍, ତତେ କହିଦଉଛେଁ, ମଚ୍ଛରଦାନୀ ଗୁଟେ ବଢ଼ିଆଟା ଅଛେ ଆମର୍ ନ। କଲେ କଲେ ମୁଇଁ ଚୁରେଇ କରି ଆନ୍‌ମି, ହେଟାକେ ନେଇକରି ଯିମା। ହଁ, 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 ଠିକ୍ କହୁଛୁ। ଆଉ ହେଟାକେ ନେଇକରି ଯିମା ଆଉ କିନି, ତାର୍ ପରେ ଆମେ ଝୁରି ଯେତେ ଧର୍ମା ଯେ।